ନମସ୍କାର, ମୁଇଁ ହଉଛେ ଭରତ। ଭାଇମାନେ, ଆପଣମାନକେ ଭରତ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ଆପଣମାନେ ଭରତ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ଟା ଅଛେ, ସେନ ସବସ୍କ୍ରାଇବ୍ କରୁନ୍ ଆର୍ ମତେ ହେଲ୍ପ କରୁନ୍ କି ମୁଇଁ ଆପଣମାନଙ୍କର ଲାଗି ଏନ୍ତା ନୂଆ ନୂଆ ଭିଡ଼ିଓ ଆଣବାର୍ ଲାଗି ଟ୍ରାଏ କରିବି। ତ ଭାଇମାନେ, ଆପଣମାନେ ଜାନିଛନ୍ କି ଡେଥ୍ is ଅନଏକ୍ସପେକ୍ଟେଡ୍, ମାନେ ମୃତ୍ୟୁ କେତେବେଲେ ଆମର୍ ପାଖକେ ଆସବା ଆମେ ନିଜେ ନାଇଁ ଜାନିପାରୁ, କିଏ ବି ନାଇଁ ଜାନି। ହୁଏତ ଆପଣ ବସି କେନ ପାଠ ପଢୁଥିବେ, ସେତେବେଲେ ଆପଣଙ୍କର ମୃତ୍ୟୁ ହେଇପାରବା। ହୁଏତ ଆପଣ କେତେବେଲେ କେନ୍ ବାବାର ପ୍ରବଚନ ଶୁଣବାର୍ ଲାଗି ଯାଇଥିବେ, ସେନ ଆପଣଙ୍କର ମୃତ୍ୟୁ ହେଇଯାଇପାରେ। ହୁଏତ ଆପଣ କେନ ଗୋଟେ ବିଜୟ ଉତ୍ସବରେ ଯାଇ ଯୋଗଦାନ କରି ଏନ୍ଜୟ କରୁଥିବେ, ଉପଭୋଗ କରୁଥିବେ, ସେ ସମୟରେ ବି ଆପଣଙ୍କର ମୃତ୍ୟୁ ହେଇପାରେ। କି ଆପଣ ପ୍ଲେନ୍ ଯୋଗେ ବିଦେଶ ଯାତ୍ରା କରୁଥିବେ, ସେ ସମୟରେ ବି ଆପଣଙ୍କର ମୃତ୍ୟୁ ହେଇପାରେ। ହଁ ଭାଇ, ଗତକାଲି 12 ଜୁନ୍ 2025, ଯେନ୍ଟା ଅହମ୍ମଦାବାଦର ସର୍ଦ୍ଦାର ବଲ୍ଲଭ ଭାଇ ପଟେଲ ଇଣ୍ଟରନ୍ୟାସନାଲ ଏୟାରପୋର୍ଟରୁ ଇଂଲଣ୍ଡ ଯୋଗେ ଯାତ୍ରା କରୁଥିବା ବୋଇଂ 787 ଡ୍ରିମଲାଇନର ଏୟାରପ୍ଲେନ୍ଟା, ଯେନ୍ଟାକି ପ୍ଲେନ୍ କ୍ରାସ୍ ହେଇଗଲା। ପ୍ଲେନ୍ ଉଡ଼ାଣ କରବାର କିଛି ମୁହୂର୍ତ୍ତ ଭିତରେ ସେ ପ୍ଲେନ୍ଟା କ୍ରାସ୍ ହେଇଗଲା। ତ ସେନ ଥିଲେ 242 ପାସେଞ୍ଜର ପ୍ଲସ୍ 10 କ୍ରୁ ମେମ୍ବର। ସେ ପ୍ଲେନ୍ଟା ଯାଇକିନା ନା ଗୋଟେ ମେଡିକାଲ ହଷ୍ଟେଲରେ ଯାଇକିନା ସେ ପ୍ଲେନ୍ଟା ସେନ କ୍ରାସ୍ ହେଇଗଲା। ତ ସେନ ଥିବା ଟୋଟାଲ ମାନେ କିଛି ଛାତ୍ରଛାତ୍ରୀ ଆର୍ ପ୍ଲେନ୍ରେ ଥିବା ପାସେଞ୍ଜର, କ୍ରୁ ମେମ୍ବର ସବୁ ମିଶିକିନା 294 ଏଣ୍ଡ ଏବୋଭର ଡେଥ୍ ହେଇଗଲା। ଭାଇ, କାଲି ଦିନଟା ଗୋଟେ ଭାରତ ଲାଗି ବହୁତ ବଡ଼ ଖରାପ ସମୟ ଥିଲା, ବହୁତ ଦୁଃଖର ସମୟ ଥିଲା। ଯେନ୍ମାନେ ବି ସେନ ତାଙ୍କର ଲାଇଫ୍‌କେ ଲସ୍ କଲେ ନା, ସେମାନଙ୍କର ଲାଗି ଆମର ସହାନୁଭୂତି ଅଛେ। ଆମେ ଭଗବାନ ନିକଟରେ ପ୍ରାର୍ଥନା କରୁଛୁ କି ତାଙ୍କର ଆତ୍ମାକେ ଶାନ୍ତି ଦିଅନ୍ ଭଗବାନ, ଆର୍ ତାଙ୍କର ପରିବାରକେ ବି ସାହସ ଦିଅନ୍, ପେସେନ୍ସ ଦିଅନ୍, ଯେନ୍ତା କି ସେମାନେ ନିଜକେ ସେ ଦୁଃଖ କଷ୍ଟରୁ ବାହାର କରି ଫିର୍ ନିଜର ଜୀବନ ଯାପନ କରିପାରବେ। ଭାଇମାନେ, ଆପଣମାନେ କେବେ ଚିନ୍ତା ନାଇଁ କରିପାରିବେ କି ଆରେ ୟାର, କେତେବେଲେ ଆମର ମୃତ୍ୟୁ ହେଇଯିବା। ଚାଲ, ଏ ଭୟାନକ ମୃତ୍ୟୁ କିଛି ପଲ ଦେଖବା। ପ୍ଲେନ୍ଟା ଥିଲା, ଏଟା ଟାଟା ଗ୍ରୁପ୍‌ର ପ୍ଲେନ୍ ଥିଲା। ତ ହେଥିର୍ ଲାଗି ଟାଟା ଗ୍ରୁପ୍ ଯେତ୍କି ବି ଲୋକ୍ ସେନ ନିଜର ଲାଇଫ୍‌କେ ଲସ୍ କରିଛନ୍, ସମସ୍ତଙ୍କେ ପ୍ରତ୍ୟେକ ବ୍ୟକ୍ତି ପିଛା 1 କରୋଡ଼ ଲେଖାଏ କମ୍ପନସେସନ୍ ବାବଦକେ ତାଙ୍କର ପରିବାରକେ ଦେଇଛନ୍। ପ୍ଲସ୍ ଯେତ୍କି ବି ମେଡିକାଲ ଖର୍ଚ୍ଚ ହେବା, ସବୁ ଟାଟା ଗ୍ରୁପ୍ ଖର୍ଚ୍ଚ କରବା। ଆର୍ ଯେନ୍ ମେଡିକାଲ ହଷ୍ଟେଲଟା ଯେନ୍ଟା ଇଏ ୱେଷ୍ଟ ହେଇଗଲା, ସେଟାକେ ବି ଟାଟା ଗ୍ରୁପ୍ ଏକା ରିପେୟାର କରବା। ବନ୍ଧୁଗଣ, ଟାଟା ଗ୍ରୁପ୍‌ର ଯେନ୍ ଏଟା ହେଲା, ହୁଏତ ଟାଟା ଗ୍ରୁପ୍ ସବୁ ଯେନ୍ ପଇସା ପତ୍ର ଖର୍ଚ୍ଚ କରି କରବା, କିନ୍ତୁ ଆମେ ଆମର 294 ଲୋକକେ ଆମେ ହରାଇଲୁ। ତ କାଣା କରବା, ଏଥି ଆମେ କାର୍ ଭୁଲ ଅଛେ, ସେଟା ବର୍ତ୍ତମାନ ପର୍ଯ୍ୟନ୍ତ ଆମର ପାଖେ କିଛି ବି ଇନଫରମେସନ୍ ନାଇଁ। ସେଟା ଇନଭେଷ୍ଟିଗେସନ୍ ଚାଲିଛେ, ଇନଭେଷ୍ଟିଗେସନ୍ ହିସାବରେ ସେଟା ପରେ ଡିକ୍ଲେୟାର ହେବା। ଆମେ ଜାଣବାର୍ ପାଇଛୁ କି ଯେନ୍ 242 ପାସେଞ୍ଜର ଥିଲେ, ସେ ଭିତରେ ବ୍ରିଟିଶ ପାସେଞ୍ଜର ବି ଥିଲେ 52 ପାସେଞ୍ଜର, ବାକି ସବୁ ଭାରତର ଥିଲେ। ଆର୍ ଭାରତର କେନ୍ କେନ୍ ଏରିଆର ଥିଲେ, ବର୍ତ୍ତମାନ ପର୍ଯ୍ୟନ୍ତ ଆମର ପାଖେ କିଛି ଇନଫରମେସନ୍ ନାଇଁ। ଯେତେବେଲେ ଇନଫରମେସନ୍ ଆମେ ପାଇବୁ, ନିହାତି ଭାବେ ମୁଇଁ ଆପଣମାନକେ ଜଣାଇବି କି ସେମାନେ କେନ୍ କେନ୍‌ର ଥିଲେ। ତ ଭାଇମାନେ, ଏନ୍ତା ଭିଡ଼ିଓ ଆପଣମାନେ ଦେଖବାର୍ ଲାଗି, ଜାଣବାର୍ ଲାଗି ଭରତ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, ଆର୍ ମତେ ଗୋଟେ ସାହସ ଦିଅନ୍ କି ମୁଇଁ ଆଗକେ ଏନ୍ତା ଭିଡ଼ିଓ ବନେଇ ପାରିବି। ଧନ୍ୟବାଦ।